ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ବବଲି, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ସ୍ୱାଗତ କରୁଛେଁ। ତ ସାଙ୍ଗମାନେ ଦେଖୁନ୍, ଆଜି ମୁଇଁ ଆସିକରି ପହଞ୍ଚି ଯାଇଛେଁ ଫୋରମ୍ ଗ୍ୟାଲେରିଆ ମଲ୍‌କେ, ଯେନ୍ଟା କି ଅଛେ ସିଭିଲ୍ ଟାଉନସିପ୍ ରାଉରକେଲାରେ। ତ ଦେଖୁନ୍, ଇଟା ହେଲା ଏଣ୍ଟ୍ରି। ତ ଇ ମଲ୍‌କେ ଏଣ୍ଟ୍ରି କରବାର୍ ଲାଗି ବହୁତ ସାରା ପଏଣ୍ଟ ଅଛେ, ବାକି ଫ୍ରଣ୍ଟ ସାଇଡ୍‌ରେ ଦୁଇଟା ଗେଟ୍ ଅଛେ ସାଙ୍ଗମାନେ। ତ ଆମେ ଲେଫ୍ଟ ସାଇଡ୍‌ର ଗେଟ୍ ଦେଇକରି ଇଟା ଭିତରକେ ପଶଲୁ। ଆଉ ଦେଖୁନ୍, ଇଟା କୁନମୁନ ଯାଉଛେ। ହ୍ୟାଲୋ ସାଙ୍ଗମାନେ, ଜୁହାର। ଦେଖୁନ୍, ଇଟା ମୁଇଁ ପହଞ୍ଚି ଗଲି ଭିତରକେ। ଆଉ ମୁଇଁ ଜଷ୍ଟ ରିଲାଏନ୍ସର ଫ୍ରଣ୍ଟରେ ଠିଆ ହେଇଛେଁ, ଦେଖୁନ୍। ଆଉ ରିଲାଏନ୍ସ ପୁରା ପଶୁନ୍ ସାର୍ ଫାଷ୍ଟ ଲେଫ୍ଟ ସାଇଡ୍‌ରେ ଅଛେ ରିଲାଏନ୍ସ, ଆଉ ଇଟା ଆମେ ରାଇଟ୍ ସାଇଡ୍ ଆଡ଼କେ ଯାଉଛୁଁ। ଚାଲୁନ୍, ଆପଣମାନଙ୍କୁ ଦେଖାମି ରାଇଟ୍ ସାଇଡ୍‌ରେ କାଁକଣା ଅଛେ, ତାପରେ ଫେର୍ ଆପଣମାନଙ୍କୁ ଲେଫ୍ଟ ସାଇଡ୍‌କେ ଆନମି। ତ ଦେଖୁନ୍, ଆସୁନ୍ ସାର୍ ଇଟା କୁନମୁନ ବସିଗଲା ଗୁଟେ କାର୍‌ରେ, ଆଉ ସେଇ କାର୍‌କେ ଚଲାମି ବୋଲିକରି ଚାହୁଁଛେ। ତ ରାଇଟ୍ ସାଇଡ୍‌କେ ପଶୁନ୍ ସାର୍ ସାଙ୍ଗମାନେ, ଇଟା କିଡ୍ସ ଜୋନ୍ ଅଛେ। ଆଉ ଗେମିଂ ଜୋନ୍ ତ ନୁହେଁ ସେ, ଖାଲି ଜଷ୍ଟ ରାଇଡ୍ସ ମାନେ ଅଛେ, ଟ୍ରେନ୍ ଅଛେ, ବାଇକ୍ ଅଛେ, କାର୍ ଅଛେ। ତ ସାଙ୍ଗମାନେ, ତାର୍ ଫ୍ରଣ୍ଟରେ ଅଛେ ସ୍କେଚର୍ସର ସୋରୁମ୍, ତାପରେ ଏଲେନ୍ ସୋଲିର ସୋରୁମ୍। ଆଉ ଦେଖୁନ୍, ବହୁତ ସାରା ଦୁକାନ ବନ୍ଦ ଅଛେ। ଆଉ ଦେଖୁନ୍, ଇଟା ଆମର୍ କୁନମୁନ ବସିଗଲା ତାର୍ କାର୍‌ରେ। ସେ ବହୁତ ଦିନ ପରେ ମଲ୍ ଆସିଥିଲା, ତ ବହୁତ ଖୁସ୍ ହଉଥିଲା। ଆଉ ଇଟା ଲକଡାଉନ୍ ପରେ ଯେନ୍ ଅନଲକ୍ କଲା, ଅନଲକ୍ ପରେ ମଲ୍ ମାନେ ଖୁଲୁଛେ। ତ ଆମେ ଦୁଇ ମା ଝି ଘରେ ବୋର୍ ହଉଥିଲୁ, ତ ଭାବଲି ଚାଲ ଛୁଆକେ ଟିକେ ବୁଲେଇ ଆନମା। ଆମେ ଆକ୍ଚୁଆଲି ମଲ୍ ନାଇଁ ଆସିଥାଇ ସାଙ୍ଗମାନେ, ଆମେ ଆସିଥିଲୁ ପାର୍କ। ଆଉ ପାର୍କଟା ବନ୍ଦ ଥିଲା, ତ ହେତରର୍ ଲାଗି ଆମେ ମଲ୍‌କେ ପଲେଇ ଆସ୍ଲୁ। ଆଉ କେତେ ଘରକେ ରିଟର୍ନ କରମୁ, ଛୁଆଟି ଖୁସି ହେଇକରି ଆସିଛେ ବୋଲି। ତ ସାଙ୍ଗମାନେ ଦେଖୁନ୍, ଇଟା ମୁଇଁ ଆପଣମାନଙ୍କୁ ଦେଖାମି କିଡ୍ସ ଜୋନ୍‌ରେ କାଁକଣା ଅଛେ ଆଉ ତାର୍ ପାଖେ ଆଖେ କାଁକଣା ଅଛେ। ତ ଚାଲୁନ୍ ଦେଖୁନ୍, ଇଟା ଗୁଟେ ଅଛେ, ଦେଖୁନ୍ ଚଷମା ଦୁକାନଟେ, ଆଉ ବହୁତ ଭେରାଇଟିର ଚଷମା ଥିଲା। ଆଉ ଦେଖୁନ୍, ଇଟା କିଡ୍ସ ଜୋନ୍‌ରେ ଯେନ୍ ଟ୍ରେନ୍ ଅଛେ, ଆଉ ଇ ଟ୍ରେନ୍‌ଟା ମତେ ବହୁତ ଭଲ୍ ଲାଗଲା, ଆଉ ଯେନ୍ ତାର୍ କଲର୍ କମ୍ବିନେସନ୍ ପୁରା ସେ ଡିସ୍ନି ପ୍ରିନ୍ସେସ୍ ବାଲା ଫିଲ୍ ଦଉଥିଲା। ଆଉ ଛୁଆମାନେ ଦେଖିଲେ ତ ବହୁତ ହି ଖୁସି ହେବେ। ମତେ ଯଦି ଏତେ ଖୁସି ଲାଗୁଥିଲା, ତ ଛୁଆଟେ ତ ଆଉ ଖୁସି ହେବା। ଦେଖୁନ୍, ଇନୁ ଇଟା ରାଉଣ୍ଡ ରାଉଣ୍ଡ କୁନମୁନ କିନ୍ଦରୁଛେ। ଆଉ ସାଙ୍ଗମାନେ, ତାର୍ ସାଇଡ୍‌ରେ, ତାମାନେ ଆପଣ ଯଦି ମଲ୍‌ର ରାଇଟ୍ ସାଇଡ୍ ଯିବେ, ରାଇଟ୍ ସାଇଡ୍‌ରେ ଅଛେ, ଦେଖୁନ୍, ଇଟା ଗୁଟେ ଚଷମା ଦୁକାନ, ଆଉ ଇଆଡ଼େ ଅଛେ ଇଟା ପ୍ୟାଣ୍ଟାଲୁନ୍ସ। ଆଉ ତ ଆମେ ପ୍ୟାଣ୍ଟାଲୁନ୍ସକେ ଯାଇଛୁ, ପଛେ ଆପଣମାନଙ୍କୁ ଦେଖାମି ପ୍ୟାଣ୍ଟାଲୁନ୍ସର ଭ୍ୟୁ। ଆଉ ଦେଖୁନ୍, ଇଠାନେ ଏନ୍ତା ବେଲ୍ ମାନେ ବି ଅଛେ। ତ ଟ୍ରେନ୍ ତ ନାଇଁ ଚଲୁଥାଇ, ବାକି ମୁଇଁ ତାହାକୁ ଟିକେ ପଚରାଲି ଆଉ କୁନମୁନକେ ସେନୁ ବସେଇଦେଲି। ଦେଖୁନ୍, ସେ ପୁରା କେତେ ଖୁସ୍ ହେଇଯାଉଛେ ଯେ। ତ ଦେଖୁନ୍, ଏଠାନେ ଇଟା ଅଛେ ମାନ୍ୟବର ଜକିର ସୋରୁମ୍, ଆଉ ତାପରେ ଏଠାନେ ଅଛେ ରିଲାଏନ୍ସ ଡିଜିଟାଲ, ଆଉ ଏଠାନେ ଏଲେନ୍ ସୋଲିର ଇଟା କିଡ୍ସ ମାନଙ୍କର ସୋରୁମ୍ ଅଛେ ସାଙ୍ଗମାନେ। ଆଉ ରିଲାଏନ୍ସ ଡିଜିଟାଲକେ, ସରି, ରିଲାଏନ୍ସ ଡିଜିଟାଲକେ ମୁଇଁ ଯିମି ବୋଲୁଥିଲି, ବାକି ବହୁତ ସାରା ଭିଡ଼ ଥିଲେ ତ ଡର ଲାଗଲା, ହେତର ଲାଗି ମୁଇଁ ନାଇଁ ଗଲିନ। ତ ଦେଖୁନ୍, ଆମେ ଇଟା ପହଞ୍ଚି ଯାଇଛୁ ପ୍ୟାଣ୍ଟାଲୁନ୍ସରେ। ଆଉ ପ୍ୟାଣ୍ଟାଲୁନ୍ସର କଲେକ୍ସନ୍ ତ ବହୁତ ସାରା ଥିସି, ବାକି କୋଭିଡ ଲାଗି ବହୁତ କିଛି ନୂଆ କଲେକ୍ସନ୍ ନାଇଁ ଆସି, ବାକି ବହୁତ କମ୍ ବି ନାଇଁ ଥାଇ, ଚଲବା। ତ ଦେଖୁନ୍ କଲେକ୍ସନ୍ ମାନେ ଇଟା ମୁଇଁ ଆଉ କୁନମୁନ ବୁଲିକରି ଦେଖୁଛୁଁ। ଆଉ କେତେଟା ନୂଆ ଷ୍ଟକ୍ ଆସିଥିଲା, କେତେଟା ପୁରୁଣା ଷ୍ଟକ୍‌ରେ ସାଙ୍ଗମାନେ ସେଲ୍ ଲାଗିଥିଲା। ତ ଟପ୍ସ ମାନଙ୍କର ଉପରେ ବେଶୀ କରି ସେଲ୍ ଲାଗିଥିଲା, ଯେନ୍ଟା କି ଫାର୍ଷ୍ଟ ଫ୍ଲୋର୍‌ରେ ଅଛେ। ତ ଚାଲୁନ୍ ଯିମା ଆମର୍ ସାଙ୍ଗେ ଫାର୍ଷ୍ଟ ଫ୍ଲୋର୍। ତ ମଲ୍‌ରେ ଇହାଚିନି 65% ଦୁକାନ ମାନେ ବନ୍ଦ ଥିବା, ଆଉ ମାତ୍ର 35 କି 40% ଦୁକାନ ଖୁଲା ଅଛେ। ସାଙ୍ଗମାନେ, ଆମେ ପହଞ୍ଚି ଦେଖୁନ୍, ଇଟା ମ୍ୟାକ୍ସର ଭ୍ୟୁ ଏ, ଆଉ ମ୍ୟାକ୍ସରେ ବହୁତ ସାରା ସୁନ୍ଦର ସୁନ୍ଦର ଟପ୍ସ ଥିଲା, ଆଉ ଗାଉନ୍ ମାନେ ଥିଲା, ଆଉ ବଢ଼ିଆ ବଢ଼ିଆ ଜିନିଷ୍ ଥିଲା। ଆଉ ମ୍ୟାକ୍ସରେ ବୋଧେ ସବୁ ନୂଆ ଷ୍ଟକ୍ ଆସିଛେ, ଦେଖୁନ୍ ପୁରା ଭର୍ତ୍ତି ଥିଲା। ଆଉ ଇଟା କିଡ୍ସ ମାନଙ୍କର ଜୋନ୍ ଏ। ତ ରାଉରକେଲାର ଇ ଫୋରମ୍ ମଲ୍‌ରେ ମ୍ୟାକ୍ସ ଗୁଟେ ବହୁତ ବଡ଼ ମ୍ୟାକ୍ସ ଅଛେ, ପ୍ୟାଣ୍ଟାଲୁନ୍ସରୁ ବି ତ ବଡ଼ ମତେ ମ୍ୟାକ୍ସ ଲାଗଲା। ଦେଖୁନ୍, ଇଟା ଜେଣ୍ଟସ୍ ମାନଙ୍କର ସେକ୍ସନ୍, ଆଉ ପୁରା ମାଲ୍ ପୁରା ଭର୍ତ୍ତି ଥିଲା। ଆଉ ଆମେ ଇଟା ମ୍ୟାକ୍ସରୁ ବାହାରି କରି KFCକେ ଯାଉଛୁଁ, ଆଉ କୁନମୁନ ବହୁତ ହି ଖୁସି ହେଇଯାଉଥିଲା। ର ଲେଫ୍ଟ ସାଇଡ୍‌ରେ ଖାଲି ରିଲାଏନ୍ସ ଆଉ KFC ଖୁଲା ଅଛେ, ଆଉ ଗୁଟେ କ୍ୟାଣ୍ଡିର ଷ୍ଟଲଟେ ଅଛେ, ଦେଖୁନ୍ ଆପଣମାନେ। ଆଉ ବସ୍ ସବୁ ଦୁକାନ ବନ୍ଦ ଅଛେ। ଫାର୍ଷ୍ଟ KFC ଏ। ଦେଖୁନ୍ ସେ କେନ୍ତା କେନ୍ତା କରୁଛେ ଯେ, ଆଉ KFCରେ ବି ବହୁତ ଭିଡ଼ ଥିଲେ। ଆଉ ଇ ମଲ୍‌ରେ ସାଙ୍ଗମାନେ ବୋଧେ ଚାରଟା ଫ୍ଲୋର୍ ଅଛେ, ଗ୍ରାଉଣ୍ଡ ଫ୍ଲୋର୍‌କେ ଛାଡ଼ିଦେଲେ। ବାକି ଫାର୍ଷ୍ଟ ଆଉ ସେକେଣ୍ଡ ଫ୍ଲୋର୍ ଖୁଲା ଅଛେ, ଆଉ ବାକି ସବୁ ବନ୍ଦ ଅଛେ। ତ ଦେଖୁନ୍, ଇଟା ସାନିଟାଇଜ୍ ହାତ୍ କଲୁ, ଆଉ ଆମେ ମଗେଇଥିଲୁ ଚିକେନ୍ ଆଉ ବର୍ଗର। हेलो। तो तू रुक, कहीं रुक और फिर बात कर। तेरा आवाज कट रहा है, तू कहीं रुक के बात कर। यम्मी ना? ତ ସାଙ୍ଗମାନେ, ଯେନ୍‌ମାନେ ଇ ମଲ୍‌କେ ଆସବାର ଅଛେ, ତ ଫାର୍ଷ୍ଟ ଆଉ ସେକେଣ୍ଡ ଫ୍ଲୋର୍ ଖୁଲା ଅଛେ, ବାକି ଉପର ଦୁଇ ଫ୍ଲୋର୍ ବନ୍ଦ ଅଛେ। ଆଉ ମୁଇଁ ଯାହା ଅନୁମାନ କରୁଛେଁ, ଉପରେ ତ ଥିବା ଫୁଡ୍ କୋର୍ଟ, ତ ଫୁଡ୍ କୋର୍ଟ ବି ବନ୍ଦ ଅଛେ। ତ ଯେନ୍‌ମାନେ ଏଠାନକେ ଖାଇବାର୍ ଲାଗି ଆସବାର୍ ଲାଗି ଚାହୁଁଛନ୍, ତ KFC ଖାଲି ଖୁଲା ଅଛେ, ଆପଣମାନେ ଆସିପାରବେ। ଆଉ ଦେଖୁନ୍, ଇଟା କୁନମୁନ ଖାଉଛେ ଆଉ ମୁଇଁ ଖାଇସାରଲି ଆଉ ଟିକେ ଇତାର ଭିଡ଼ିଓ ନେଇଗଲି। ବହୁତ ହି ସୁନ୍ଦର ହେଇଛେ ଭିତରଟା, ବାହାରେ ବି ବଢ଼ିଆ ହେଇଛେ। ଆଉ ଦୁଇଟା ସେକ୍ସନ୍ କରିଦେଇଛନ୍। ତ KFCରୁ ଖାଏଲୁ ଆଉ ରିଲାଏନ୍ସରୁ କିଛିଟା ସପିଂ କଲୁ ଆଉ ଆମେ ଘରକେ ପଲେଇ ଆସଲୁ। ତ ଆଜିର ଭିଡ଼ିଓଟା ଏତ୍କି ଥିଲା। କୁନମୁନ, ଇଟା କାଣା ଆସିଛେ? ସ୍ଲାଇଡ୍। ସ୍ଲାଇଡ୍। କ୍ୟା କ୍ୟା କଲର୍ ଅଛେ ଦେଖମା, ହେଁ? ହଁ। କ୍ୟା କଲର୍ ଅଛେ? ରହ, ରହ, ସବୁ ବାହାର କର ପହଲା, ସବୁ ଗୁଟେ ଗୁଟେ କେନ୍ କେନ୍ କଲର୍ ଅଛି। ଗ୍ରୀନ୍। ଗ୍ରୀନ୍। ଇଟା କେନ୍ କଲର୍? ପିଙ୍କ୍। ମୋର ଫେଭରେଟ୍। ମୋର ଫେଭରେଟ୍। ଇନୁ ବି କେନ ଅଛେ? ମୋର ଫେଭରେଟ୍ ଅଛେ। ଟଲ୍, ଟଲ୍। ମୋର ଫେଭରେଟ୍ ଅଛେ। ମୋର କେନ୍ କଲର୍ ଅଛେ? ହଁ। ବାପା ଫ୍ଲାଏ ମାରିଛେ। ଆଉ କାନା ଏଇଟା? କ୍ରାଫ୍ଟ। କ୍ରାଫ୍ଟ। କାର୍ଡ ନି, କ୍ରାଫ୍ଟ। କ୍ରାଫ୍ଟ। ମା, ଏଟା କେ ଓପନ କରମା, ଖେଲମା। ହଁ, ହଁ। ପିଙ୍କ୍। ଇଟା କେନ୍ କଲର୍? ବ୍ଲୁ। ଇଟା କେନ୍ କଲର୍? ଏଟା ଗ୍ରୀନ୍। ଇଟା କେନ୍ କଲର୍? ଏଟା ପର୍ପଲ। ଇଟା କେନ୍ କଲର୍? ଏଟା ୟେଲୋ। ଇଟା କେନ୍ କଲର୍? ଏଟା ରେଡ୍। ଇଟା କେନ୍ କଲର୍? ଏଟା ପିଙ୍କ୍। ଇଟା କାଣା? ଏଟା ଟର୍ଟଲ୍। ଇଟା? କ୍ରାବ୍। ଚଲୋ। ଇଟା କାଣା ହେଇଛେ? ଜେଲି ଆସିଛେ କେଁ ଗା? ଇନ କାଣା କୁନମୁନଟେ ଅଛେ କେଁ ଗା ଇନ? ହଁ। ତ ଗୁଟେ କେନ୍ କଲର୍ ଜେଲି ବାହାର କରମି ଖେଲବି? ଗୁଟେ ବାହାର କରମି। ହଁ। ଇଟା ବାହାର କରମା? ହଁ। ଇଟା ବାହାର କରମା। ତଲେ ଖେଲମା, ତଲେ ଖେଲମା। ତଲେ? ହଁ। କେତେ ବଢ଼ିଆ ଦିଶେ ନା? ସ୍ଲାଇମ୍। ମତେ ସ୍ଲାଇମ୍ ପସନ୍ଦ ଲାଗୁଛି। ନା, ଇଟା ସବୁଗୁଡ଼ା ପଛେ ଖେଲମା, ଅଧା ଅଧା ପଛେ। ଇ ଉପରେ ରଖ। ଇ ଉପରେ? ଇ ଉପରେ। ଇ ଉପରେ। ଏଠି ଦେଖ ମା। ଏଠି? ଦେଖ, ଦେଖ। ହଁ। ଦେଖଲୁ? ମତେ ଦିଅ, ମତେ ସ୍ଲାଇମ୍ ଦିଅ ନା। ମୋରଟା ଏ। ଭିତରୁ ବାହାର କର। ଇ ଭିତରେ। ସବୁ ଚକୋଲେଟ୍ ବନା। ଲଲିପପ୍ ବନା ଦେଖ। ହଁ। ମୁଇଁ ବନେଇ। ହଁ, ହଁ, ହଁ। ଦେଖ। ଲଲିପପ୍। ହଁ, ଲଲିପପ୍। ତ ଆଜି ବ୍ଲଗ୍‌ଟା ଏତ୍କିରେ ରଖୁଛେଁ। ଆଶା କରୁଛେଁ ଆଜି ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। Bye bye.